ହାଏ ଫ୍ରେଣ୍ଡସ୍, ମୁଇଁ ଶରତ। ଆଜି ଯାଉଛୁ ମଙ୍ଗଳପୁର ବୁଲି। ଆମର୍ ଦା ମାନେ ବି ଆସିଗଲେନ, ଆର୍ ଆମର୍ ଭାଇ ଗୋଟେ, ଯେନ୍‌କି ଝୁନା ବୋଲିକରି ଜାନିଥିବ। ଆଜି ଆମେ ତିନ୍ ଲୋକ୍ ବୁଲି ଯିମା। ଇଟା ହଉଛେ ଯେନ୍ ବାଇକ୍ ଚଲଉଛନ୍ ସେଟା ଆମର୍ ଦା, ଆର୍ ଇଟା ଯେନ୍ ପଛବାଟେ ବସିଛନ୍ ମେରେ ମଝିନେ ସେ ହେଲା ଆମର୍ ଭାଇ। ଆଜି ଆମେ ଯିମା ତିନ୍ ଲୋକ୍। ଏ ଫ୍ରେଣ୍ଡସ୍, ଆମେ ମଙ୍ଗଳପୁର ଯେନ୍ଟା କି ଡ୍ୟାମ୍ ବୋଲସନ୍, ସେଠି ଆମେ ପହଞ୍ଚି ଗଲୁ ନା। ଏବେ ତୁମକେ ଆମେ ଦେଖଉଛୁ କାଣା କାଣା ଡିଜାଇନ୍ ବନେଇଛନ୍ ସେ ପ୍ଲେସ୍, ବ୍ରିଜ୍ କେ ଟିକେ ଦେଖାମା। ଏ ଫ୍ରେଣ୍ଡସ୍, କାଁ କରବ, ବର୍ତ୍ତମାନ ପାଏନ୍ ଅଟି ଯାଇଛେ। ଆମେ ଠିକ୍ ଟାଇମ୍‌ରେ ଟିକେ ଆସି ନି ପାରନି, ଯେତ୍କି ବେଲେ ପାନି ରହିସି ସେତ୍କି ବେଲେ। ଏ ଫ୍ରେଣ୍ଡସ୍, ମଙ୍ଗଳପୁର ଆମେ ଡ୍ୟାମ୍ ବୁଲି ସାରଲୁ, ଏବେ ଡାଇରେକ୍ଟ ଯିମା ଶିବ ମନ୍ଦିର, ଯେନ୍ଟା କି ମଙ୍ଗଳପୁରରେ ତମେ ଜାନି ବି ଥିବ ସେ ଶିବ ମନ୍ଦିର। ଫ୍ରେଣ୍ଡସ୍, ଆମେ ଶିବ ମନ୍ଦିର ପାଖକେ ପହଞ୍ଚି ଗଲୁ ନା, ଆର୍ ମାକଡ଼ ମାନେ ବି ଅଛନ୍, ସେମାନଙ୍କର କାଜେ ଆମେ କୁରକୁରି ବି ଆନିଛୁଁ। ତ ଆମ ଫ୍ରେଣ୍ଡ ଦେଖ, ଆମେ ମାକଡ଼ ମାନକେ କୁରକୁରି ଆନି ଦେଇଥିନୁ, କୁରକୁରି ବି ଖୁଆଉଛୁ। ଏବେ ଆମେ ଉପରକେ ଚଢ଼ମୁ, ଶିବ ମନ୍ଦିର ଦେଖିମୁ। ଆର୍ ଶିବ ମନ୍ଦିର କେନ୍ତା ଅଛି କମେଣ୍ଟ, ଲାଇକ୍ କରବ। ଏ ଫ୍ରେଣ୍ଡସ୍, ଆମେ ତିନ୍ ଲୋକ୍ ଏବେ ପାହାଚ ଚଢ଼ନୁ ଯେ ପୁରା ଥକି ଯାଇକରି ରସି ଗଲୁ ପୁରା। ଏବେ ତମେ ଦେଖିପାରୁଥିବ, ସେ ପାଖେ ଏବେ ଆମେ ଯିମା, ଯେନ୍ ଶିବ ମନ୍ଦିର ଅଛନ୍, ସେ ପାଖେ ଯିମା। ଆମେ ତମକେ ଦେଖଉଛୁଁ ଶିବ ମନ୍ଦିର କେନ୍ତା ଅଛେ, ଡିଜାଇନ କେନ୍ତା ଅଛେ। ଦେଖୁନ୍ ବେଲେ ପୁରା ଡ୍ୟାମ୍ କ୍ଲିୟର ଦେଖା ହଉଛେ ନା, ତମେ ତ ଦେଖି ପାରୁଥିବ ଫ୍ରେଣ୍ଡସ୍ ତମେମାନେ। ଯଦି କରି ଆମର୍ ଭ୍ଲଗ୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଗି ହେଇକରି ରହିଥିବ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରବ, ବେଲ୍ ଆଇକନ୍କେ ଦବେଇବାଟା ନାଇଁ ଭୁଲବ। ପ୍ଲେସ୍ ପୁରା ଖତରା ଅଛେ, ଜଙ୍ଗଲ ଏରିଆ। ଇ ପାଖେ ବି ଯେନ୍ତା ଯେନ୍ ଆମର୍ ଦା ମାନେ ଠିଆ ଉଠିଛନ୍, ସେମାନେ ପାନି ପିଇବାର ସୁବିଧା ପାଖେ ଗୋଟେ ମସ୍ତ ଜାଗାନେ ଠିଆ ଉଠିଛନ୍। ଏବେ ପାନି ପୁଣା ପିଇଥିବେ। ପେନ୍ ତପି ଯାଇଛେ, ହେନ୍ତା ବି ତ ପୁରା ଖରା ଦଉଛେ ନା। ଦେଖବାକେ ଫ୍ରେଣ୍ଡସ୍ ମସ୍ତ ଅଛେ ଇ ଜାଗା, ଦେଖୁଛ ତ ପୁରାପୁରି ଜଙ୍ଗଲ ଏରିଆ। ଯେନ୍ଟା ହେଟା ତମେ ଦେଖିପାରୁଥିବ ସେଟା ପାଣି ଆଏସି ସେ ଆଡ଼ରୁ, ଆରୁ ଆମର୍ ଗାଁ ବାଟେ ଯାଏସି। ଆମର୍ ଗାଁ ତ ତମେ ଦେଖିଥିବ, ଆମର୍ ଗାଁ ଭ୍ଲଗ୍ ବି ବନେଇଛେଁ, ସେ ଆଡ଼େ ଯାଏସି। Thank you so much ଦିଲ୍ ସେ ଆମର୍ ଭ୍ଲଗ୍ ଭିଡ଼ିଓକେ ଦେଖିଥିବାରୁ ଆର୍ ଆମକେ ସପୋର୍ଟ କରିଥିବାରୁ। ଯଦି କର ଆମର୍ ଭ୍ଲଗ୍ ଭିଡ଼ିଓ ହେନ୍ତା ଭଲ୍ ଲାଗୁଛେ, ତମର୍ ସାଙ୍ଗମାନକେ ସେୟାର କରବ, କମେଣ୍ଟ ବି କରବ, ଲାଇକ୍ ବି କରବ। ଆର୍ ଆମେ ବି ଚେଷ୍ଟା କରମୁ ଦିଲ୍ ସେ, ମୁଇଁ ପୁରା ଦିଲ୍ରୁ ଚେଷ୍ଟା କରଛେଁ ମୋର୍ ଜୀବନରେ ଯେତେ ଯେଟା ଆସୁ ମୁଇଁ ଭ୍ଲଗ୍ ଭିଡ଼ିଓ ନି ଛାଡ଼େ। ଆର୍ ତମମାନକେ ଏନ୍ତା ଭ୍ଲଗ୍ ଭିଡ଼ିଓ ବନାବାକେ ମୁଇଁ ଚେଷ୍ଟା କରୁଥିବି ଆର୍ ଦେଖଉ ବି ଥିବି। ଭ୍ଲଗ୍ ଭିଡ଼ିଓ କାଣା ଅଛେ କାଣା ନେଇ ସବୁ କିଛି ତମମାନକେ ଦେଖଉଥିବି। ମୋର୍ ଭ୍ଲଗ୍ ଚ୍ୟାନେଲ୍ରେ ସବୁଦିନ କାଜେ ଲାଗି ହିଁ ରହିଥିବ।